ଖୋଜି ଅଥା ହେଇଗଲି ନାନୀ ବୁଆ। ଦେସି, ଆର୍ ଟିକେ ଖୋଜି ଗଲି ନ ମା, ଦେଖେ ତ ଇଆଡ଼େ ଅଛେ କି କେନ୍ତା ଯେ। Oh no! ସାଲା ଗାଁ ସାରାଟା ସରେଇଦେଲି, ଜଙ୍ଗଲଟା ସରେଇଦେଲି ବୋ, ନାଇଁ ପାଉଛେ ରେ। ନା ବୋ, ଭାବୁଛ ପୋଢ଼ଲ ଖୋଜୁଛେ ବୋଲିକରି, ଟେରେଲ୍ ଲାଇନ୍ ଖୋଜୁଛେ ବୋ, ନି ପାଏବାର୍ ଇହାଦେ, ନି ତ ପାଏଲି। ଥୁନା ଗୁପା ହେଇ ମୋର୍ ଦିନ ସରିଗଲା। ମୁଇଁ ଆଗେ ଟିକେ ଯାଏସି, ଏ ଛକେ ବଡ଼୍ ଟେରେନ୍ ତ, ଛକେ ଏକା ରୋଡ୍ ଥିବା, ଯାଏସି। ଇହାଦେ ଛକେ ଆଇଲି ବୁଆ। ଇଆଡ଼େ ତ ନାଇଁ ଦିଶବାର୍, ଇଆଡ଼େ ବି ନାଇଁ ଦିଶବାର୍। ମୁଇଁ ଇନ ବଏସି। ଇହାଦେ ଇନ ବଏସି। ଆଲ୍ ମାଲ୍ ଇଆଡ଼ୁ କି ଇଆଡ଼ୁ କିଏ ଢୁକି ଯାଏ ବୋଲେ ତାକେ ପଚାରମି ଯେ ଆମର୍ ଗାଁ ଟେରେଲ୍ ଲାଇନ୍ କେନ ଅଛେ। ନାଇଁ, ମୁଁ ବସ୍ସି। ଏ ମାଧବ, କାଁ କରୁଛୁ? ହଁ, ଫକୀର। କାଁ କରୁଛୁ? ଏଇଟା ଗୋଟେ ଚିନ୍ତାରେ ପଡ଼ିଯାଇଛେ। କାଁ ଚିନ୍ତାରେ ପଡ଼ିଗଲୁ? ଭାବୁଛେ କଥା ଗୋଟେ ମୁଇଁ। କାଣା ଭାବୁଛୁ? ହଁ, ଭାବ, ଭାବ। ଭାବୁଛେ। ମୁଇଁ ଗୋଟେ କଥା ତୋତେ ପଚରଉଛେ ଯେ ଇ ଯେନ୍ ଆମର୍ ଗାଁର ପିଲାମାନେ ଯେନ୍ ଗୋଟେ ଷ୍ଟାଟସ୍ଟେ ଦଉଛନ୍। ହଁ। ହେଲା? ହଁ। ଷ୍ଟାଟସ୍ଟେ ଦଉଛନ୍ ଯେ, ସେଥି ଫେର୍ ଗୀତ୍ କହୁଛେ। କାଁ ବୋଲଛି? ଆମର୍ ଗାଁ ବୁଲେଇ ନେମି ତତେ, ମୋର୍ ମା କହିଛେ ମତେ। ହଁ, ଏନ୍ତା କଥା ଏ। ତ ସେନ ଲେଖା ହେଇଛେ ଯେ ଟ୍ରେନ୍ ଲାଇନ୍ ଗୋଟେ ପଡ଼ିଛେ। ହଁ, ସିଧା। ହଁ, ସିଧା ପଡ଼ିଛେ। ହଁ। ଆଉ ଭଇଁରୀପାଲି ଲେଖା ହେଇଛେ। ମୁଇଁ ଦେଖିଦେଲି। ଏ ବୁଆ। ଦେଖିଦେଲି ତ ଆମର୍ ଗାଁ ଛକେ ଟ୍ରେନ୍ ଲାଇନ୍ ହେଲା। ସେଥିର୍ଲାଗି ତୁଇ ଦୌଡ଼ି ଆଇଛୁ। ସକାଲ ସକାଲ ଖୋଜି ଖୋଜି ଅଥା ହେଇଗଲି ଆର୍ ଇନ ଆସିକରି ବସିଛେ। ଏନ୍ତା କଥା ଏ। ଟ୍ରେନ୍ ଲାଇନ୍ କେନ ଅଛେ ତୁଇ ଦେଖଲୁ ଫେଲ୍ ହେଲେ ମତେ ଟିକେ କହିଦେ। ଟ୍ରେନ୍ ଲାଇନ୍ ନେ ତୋର କାଁ କାମ ଅଛେ? ଟ୍ରେନ୍ ଲାଇନ୍ ଗୋଟେ ହେଲେ ସୁବିଧା ହେଇଥିତା ବୋ। କେନ୍ତା ସୁବିଧା ହେତା? କେନ୍ତା ସୁବିଧା ହେତା? ହଏ। ତୋର୍ ବି ସୁବିଧା ହେତା, ମୋର୍ ବି ସୁବିଧା ହେତା। ଓହ, ଦୁଇ ଜଣଙ୍କର ସୁବିଧା ହେବା? ହଁ। ଆର୍ ଅଲଗା ନାଇଁ ହୁଏ? ନାଇଁ, ସମସ୍ତଙ୍କର ହେବା। ସବୁ ଲୋକକେ ହେବା? ହଁ। ହଁ, ବଢ଼ିଆ କଥା ଭାବିଥିବୁ ଯେ ମାଧବ। କହିଦେ। ଟ୍ରେନ୍ ଲାଇନ୍ ହେଲେ ବାବୁରେ, ହଁ, ଫ୍ରିରେ ହଗି ପାରବୁ, ହଗବାଟା ସୁବିଧା। ତତେ ଆର୍ ଜାଗା କାହିଁ ନି ମିଲଲା? ସରକାର ଲେଟ୍ରିନ୍ ଟେ ଦେଇଛେ, 12,000 ଲେଟ୍ରିନ୍ ଟେ। ସରକାର ଦେଇଛେ ଯେଣେ, ହଁ, ଶୁଣ, ଶୁଣ, ଶୁଣ। ତୁଇ ଯେନ୍ କହେଲୁ, ସରକାରର ଲେଟ୍ରିନ୍ କଥା କହେଲୁ, ମୁଇଁ ତତେ କହି ଦଉଛେଁ, ଦେଖ। ହଁ। ଇ ଯେନ୍ ଲେଟ୍ରିନ୍ ଟେ ସରକାର 12,000 କେ ଦେଇଛେ ଯେ, ହଁ, ଦେଇଛେ। ପଛ ବେଲିଆ ଏନ୍ତା ଢୁକବୁ, ହେଲା, ବସବୁ, ହଁ। ଯାହା ଛାଡ଼ବା କଥା ଛାଡ଼ି ଦେ। ହଁ। ହେଲା। ହଁ। ବାଲ୍ଟିନେ ପାନି ବି ରଖବାକେ ଜାଗା ନାଇନ। ଆଗ ବେଲିଆ ଏନ୍ତା ଆଗକେ ଆଇବୁ, ଆର୍ ଫେର୍ ବ୍ୟାକ୍ କରବୁ, ଆର୍ ନିକେ ପାନି ଝଲକିବୁ। ହେଟା ତ ବଢ଼ିଆ କଥା କହେଲୁ ମାଧବ। ବୁଝି ପାରଲୁ କି ନାଇଁ? 12,000 ଲେଟ୍ରିନ୍ ମୁଇଁ ବି ବନେଇଛେଁ। ହଁ, ତୋରଟା କେଡ଼େଟା? ଇନ୍ଦିରା ଆବାସ ଏଡ଼େଟା? ଇନ୍ଦିରା ଆବାସ ଏଡ଼େଟା ବନେଇଛେଁ, ଲେଟ୍ରିନ୍ ଏଡ଼େଟା। ହଁ। ହେଟାକେ ମାଧବ ରାତି କୁକୁରା ଢୁକେଇ ଦେନି। ହଁ। ପେଟ୍ ଢାବି ଦେଲା ପରେ ମାଧବ ସକାଲ ପାଇଲେ ଉଗରେଇ ଦେନି ଯେ ସବୁ କୁକୁରା ଖତମ। କୁକୁରା ତ ମରିଗଲା। ମରିଗଲା। ସେ କୁକୁରାକେ, ହଁ, ସାପ୍ ସେ ଚାବଲା କି ବେଛୁ ସେ ଚାବଲା କି କାଣା ଚାବଲା, ହଁ, ସେଟାକେ ଜାନବା ଲାଗି, ହଁ, ହସ୍ପିଟାଲ ଧରି କରି ଗନି। ହଁ। ହଁ। ସେନ ମୁଇଁ ଭାବନି, ଜାନବାର ତ ଅଛେ। ଜାନବାର ତ ଅଛେ। ପୋଷ୍ଟମର୍ଟମ କରି ଦଉଁ ବେନି। ହଁ। ରିପୋର୍ଟଟା ବାହାରି ଯିବା ଭାବଲୁ। ରିପୋର୍ଟଟା ବାହାରି ଯିବା ଭାବଲି। ହଁ, ହଁ। ରିପୋର୍ଟ ଯେତେବେଲେ ବାହାରି ଗଲା, ହଁ, କାଣା ହେଇଛେ ଜାନିଛୁ ମାଧବ? କାଣା ହେଇଛେ? ଇ କୁକୁଡ଼ାଟା ଅଣନିଶ୍ୱାସୀ ହେଇ କରି, ହଁ, କିନ୍ଦ୍ରି ନି ପାରି କରି, ଏନ୍ତା ଏନ୍ତା କିନ୍ଦ୍ରି ନି ପାରି କରି ମରି ଯାଇଛେ। ଆଗୋ, ତୁଇ ଏକା ପାରେ ଲେଟ୍ରିନ୍ ରେ ଢୁକେଇ ଦେଇଛୁ। ଯେନ୍ତା ସନ୍ଧ୍ୟା ହେଲା ତ ମାଧବ ଏକା ପାରେ ଢୁକେଇ ଦେନି। ହଁ। ଆଜ୍ ପଟ କୁକୁଡ଼ା କିନ୍ଦ୍ରି ନାଇଁ ପାରଲା। କିନ୍ଦ୍ରି ନି ପାରଲା, ଖତମ। ଖତମ। ଯଦି, ହଁ, ସେତି ଆମେ ବଡ଼ ମୁନୁଷ୍ ଯଦି କର ମୋଟା ବାଲା ଗୁଟେ ସମି ଯିମୁ, ହଁ, ବେଲେ ତ ଲଟକି ବି ଯାଇପାରୁ। ଠିକ୍ କଥା କହିଲୁ। କୁକୁଡ଼ା ଯଦି କିନ୍ଦ୍ରି ନି ପାରୁଛେ, ବେଲେ ମୋଟା ବାଲା ଗଲେ ଅଲଜି ଯିବା। ବେଲେ ତାର୍ ମାନେ ତୋର୍ କହେବାର୍ କଥା ହେଲା 1.5 କୁଇଣ୍ଟାଲ ମାନେ ଗୋଟେ ପୁରେଇ ଦେଲେ ଆରି ଶେଷ ନା, ଯେନ୍ ମୋର୍ ନାଁରେ 12,000 ସରକାର ଦେଇଥିଲା ମତେ, ହେଲା? ତତେ। ତ ଇଟ୍ ତ 1000 କେ 4000 ପଡ଼ି ଯାଉଛେ। ଇଟ୍। ହେଲା? ହଁ। ରଡ୍, ସିମେଣ୍ଟ, ବାଲି, ଘିନା ଘୁନିରେ ସେ 12,000ଟା ଖତମ। ଖତମ ବଏଲା ଯେ। ଓହୋ, ତୁଇ ସେ ପଇସାକେ ଧରିକରି ହସ୍ପିଟାଲ ଗଲୁ? ପଇସାକେ ଧରିକରି ହସ୍ପିଟାଲ ନାଇଁ ରେ ଭକୁଆ, ପଇସା ସରିଗଲା। ଓହୋ, ସରିଗଲା। ମୁଇଁ ବୋଲେ ପଇସାକେ ଧରିକରି ହସ୍ପିଟାଲ ଗଲୁ କାଁ ବୋଲେ ଖତମ ବଏଲା କେ। ତ ସେ ଯେନ୍ ମିସ୍ତ୍ରୀ ଲେବର ଖର୍ଚ୍ଚା ଦେଇଦେଲି, ହେତ୍କି ତ ପଇସା ଖାଟଲା। ହଁ। ମିସ୍ତ୍ରୀ ଖର୍ଚ୍ଚା ତ ନାଇଁ ଦେଇ ପାରଲି। କେନ୍ତା କଲୁ ମାଧବ? ସେ ମିସ୍ତ୍ରୀ କାଁଟା କରିଛେ ଜାନସୁ କି ନାଇଁ? ହଁ। ସେ ମିସ୍ତ୍ରୀ କରିଛେ ଯେ, ହଁ, ଲେଟ୍ରିନ୍‌ରେ ଗୋଟେ ତାଲା ଠୁକି ଦେଇଛେ। ପଇସା ମାଗଲା, ମାଗଲା, କେନୁ ଦେବୁ? ସରକାର ତ 12,000 ଦେଇଛେ ନା। ସରକାର ଗନି ଗନି 12,000 ଦେଇଛେ। ହଁ, ଥୋଡ଼ି ନା ମୋର୍ ହାତର ପଇସା ଦେବି, ସରକାର ଦେଲା, ନାଇଁ ଖାଟଲା, ନାଇଁ ଦି। ତାଲା ଠୁକି ଦେଲା। ବିଘା ହେଲା ତାଲା ଦେଲା ଠୁକି। ଆର୍ କାଁ କରିବୁ? ବାଧ୍ୟ ହେଇକି ରୋଡ ତାଲା ଦେଲା। ଛାଡ଼ବାକେ ପଡୁଛେ, ଛାଡ଼ବାକେ ପଡୁଛେ। ସେଥି ବିନା ଧାଇଁ ଆସିଛୁ ତୁଇ ଟେରେନ୍ କେ। ଟେରେନ୍ ଲାଇନ୍ ନେ ତ ସେଟା ସୁବିଧା ହେଇଥିତା, ବୁଝିଲୁ କି ନାଇଁ? ହଁ। ଏ ଯେ ସରକାର 12,000 ଟଙ୍କା ଯେ ନାଇଁ ଦଉଛେ? 12,000 ଟଙ୍କା ଦଉଛେ। ଦଉଛେ ଯେ। ତାର ପରିବର୍ତ୍ତେ ଆମର ଗୋଟେ ଦାବି କରାଯାଉଛି, 12,000 ପରିବର୍ତ୍ତେ 50,000 ଦିଆଯାଉ। ଯୋଉ ଆମେ ଭୁବନେଶ୍ୱର ଗୁଟେ ଆନ୍ଦୋଳନ କର୍ମା। ଭୁବନେଶ୍ୱର ଯାଇକରି, ହଁ, ଆମର ଯେନ୍ ପବ୍ଲିକ ଭାଇ ମାନକେ, ହଏ, ଡାକିକରି ଗୁଟେ କାଏଁଟା ବୋଲସନ୍ ଯେ ହେଟା? ଏପ୍ଲିକେସନ କି ଟେପ୍ଲିକେସନ ବୋଲସନ୍ ଯେ? ଏପ୍ଲିକେସନ। ହଁ, ଏପ୍ଲିକେସନ ଗୁଟେ ଦେମା। ହଁ। 12,000 ପରିବର୍ତ୍ତେ ସେଟା 50,000 କରାଯାଉ। କରାଯାଉ। ଚାଲ୍, ଯିମା। ଭୁବନେଶ୍ୱର ଯାଇକରି ଆନ୍ଦୋଳନ କର୍ମା।